କୃଷକ ବନ୍ଧୁ, ନମସ୍କାର। ଆମର୍ ଚ୍ୟାନେଲ୍ କୋଶଲ ଫାର୍ମିଂ ଟିପ୍ସରେ ଆପଣମାନଙ୍କୁ ସମକୁ ସ୍ୱାଗତ। ତ ଆଜ୍ ଆମେ କଥା ହେମା ଇ ଭିଡ଼ିଓର ଜରିଆରେ ଯେ ଡାଲୁଆ ଧାନରେ ଗର୍ଭଣା ସମୟାକେ ଆମେ କାଣା ସ୍ପ୍ରେ କଲେ ଆମର୍ ଧାନ ପୋଲ୍ ନାଇଁ ହୁଏ ଆଉ ସବୁ ଖେଡ଼ ପୁରା କ୍ଷୀର୍ ଖାଏବା, ସବୁ ଧାନ କ୍ଷୀର୍ ଖାଏବା, ଆମର୍ ଆୟ ବଢ଼ବା। ତ ଆପଣମାନେ ଯେ ଡାଲୁଆ ଧାନ କରିଥିବେ, ତ ନିଶ୍ଚିତ ଭାବେ ଗର୍ଭଣା ଅବସ୍ଥାକେ ଆସିଯିବାନ, ଆଉ ନାଇଁ ଆସିଥିଲେ ଆସି ବି ଯିବା, ଏଥର ତାର୍ ଟାଇମ୍ ହେଇ ଆସଲାନ। ତ ଆଜ୍ ଆମେ ଇ ଭିଡ଼ିଓ ଜରିଆରେ ଜାନମା ଯେ ଗର୍ଭଣା ସମୟାରେ କାଣା ସ୍ପ୍ରେ କଲେ ବା କାଣା ଦେଲେ ଧାନ ପୋଲ୍ ନାଇଁ ହୁଏ ଆଉ ଖେଡ଼ ଯାକି ଧାନ ସବୁ ବତିରବା। ତ ଦେଖୁନ୍, ଇଟା ଆମର୍ ଧାନ ଏ, ଗର୍ଭଣା ହେଇ ଆଇଲାନ। ଦେଖୁନ୍, ଏ ଦେଖୁନ୍, ସବୁ ପେଟେ ପେଟେ ଅଛନ୍ ଧାନ ମାନେ, ଦେଖି ପାରୁଥିବେ ଆପଣମାନେ। ଆଉ କେନୁ କେନ୍ତା ଖେଡ଼େ ଖେଡ଼େ ବାହାରି ବି ସାରିଲାନ। ମୁଇଁ ଅଲରେଡ଼ି ସ୍ପ୍ରେ କରି ସାରିଲିନ, ଯେନ୍ଟା ସ୍ପ୍ରେ କରବାର କଥା, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ଇହାଦେ ସ୍ପ୍ରେ, ସରି, ସେୟାର କରମି। ସ୍ପ୍ରେ କଲା ଟାଇମ୍କେ ମୁଇଁ ଭିଡ଼ିଓ ବନେଇ ନାଇଁ ପାରି। ତ କାଣ୍ଡ ବିନ୍ଧାର ଲାଗି ତ ଆପଣ ସ୍ପ୍ରେ କରି ସାରବେନ, ଅଲରେଡ଼ି କାଣ୍ଡ ବିନ୍ଧାର ଭିଡ଼ିଓ ମୁଇଁ ଅପଲୋଡ଼ କରି ସାରିଛେଁ। ତ ଇହାଦେ କଥା ହେମା ଯେ ପୋଲ୍ କେନ୍ତା କଲେ ନାଇଁ ହୁଏ। ତ କାଣା ହେସି, ଆମେ ମୁଲୁଲେ ଖର୍ଚ୍ଚା କରତେ ଲାଗ୍ସୁଁ, ଅନେକ କିସ୍ମର ସାର୍ ଦେଇଥିସୁଁ, ବୁଝିଲେ କି ନି? କିନ୍ତୁ ସବୁ ଖାଲି ସାର୍ ଦେଇନେଲେ ଚାଷଟା ନି ହୁଏ। ତ ଆମେ ଇହାଦେ ଦେମା କାଣା? ତ ମୁଇଁ ଯେନ୍ଟା ୟୁଜ୍ କରିଛେଁ ସେଟା କହେମି। କାଁ କରି ବେଲେ ମୁଇଁ ଜଣେ ଚାଷୀ। ଦେଖୁନ୍, କେନୁ କେନ୍ତା ଖେଡ଼େ ଖେଡ଼େ ଏଟା ବାହାରି ବି ଗଲାନ ଧାନ, ଦେଖି ପାରୁଥିବେ। ତ ମୁଇଁ ନିଜେ ଜଣେ ଚାଷୀ ଏ, ତ ଯେନ୍ଟା ମୁଇଁ ୟୁଜ୍ କରସି ସେଟା ହିଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ମୁଇଁ ସ୍ପ୍ରେ କରିଛେଁ ଇ ସମୟକେ, ଗର୍ଭଣା ସମୟ ନାଇଁ ବାହାରବାର ଆଗନୁ ସ୍ପ୍ରେ କଲେ ଭଲ୍ ରହେସି, ଯେନ୍ଟା କି ଆମର୍ 0-52-34। 0-52-34 ଅର୍ଥ 0 ବେଲେ ନାଇଟ୍ରୋଜେନ୍ ଏ, ଯେନ୍ଟା କି ନାଇଟ୍ରୋଜେନ୍ ସେତି ଆଭେଲେବଲ୍ ନାଇଁ ରହେ, ସେଥିର୍ ଲାଗି 0 ଏ। 52% ହଉଛେ ଫସଫରସ୍ ଆଉ 34% ହଉଛେ ପଟାସ୍। ଇହାଦେ ଇ ସମୟାକେ ଆମକୁ ନିହାତି ଜରୁରୀ ହଉଛେ ପଟାସ୍। ତ ପଟାସ୍ ଲାଗି ବୋଲିକିରି 0-52-34 ସାଙ୍ଗେ ମିଶିଛେ ଫସଫରସ୍। ଆଉ ତାର୍ ସାଙ୍ଗେ ସାଙ୍ଗେ ଆମେ ସ୍ପ୍ରେ କର୍ମା ବୋରନ୍ 20%। ବୋରନ୍ର କାମ କାଣା? ଆମର୍ ପଲିନେସନ୍ ଭଲ୍ ଭାବେ କରବା, ସବୁ ଖେଡ଼ ଯାକି ସବୁ ଧାନକେ ଫୁଲ୍ରୁ କନଭର୍ଟ କରିକି ଫଲ୍ ବନାବା, ପଲିନେସନ୍ ହେବା, ଯେନ୍ଟା କି ପୋଲ୍ ନାଇଁ ହୁଏ। ତ ଆପଣମାନେ ସ୍କ୍ରିନ୍ରେ ଦେଖିପାରୁଥିବେ 0-52-34। ଆପଣ କେନ୍ସି ବି ବ୍ରାଣ୍ଡର ନେଇପାରବେ, କମ୍ବିନେସନ୍ ରହୁଥିବାର କଥା ତାର୍ 0-52-34, ନାଇଟ୍ରୋଜେନ୍ 0, ଫସଫରସ୍ 52, ଆଉ ଆମର ପଟାସ୍ ରହେବା 34%। ଆଉ ବୋରନ୍ ଆପଣ ନେବେ 20%। ଏତାର ଡୋଜ୍ କାଣା ଦେମା? ଯେନ୍ 0-52-34 ରହୁଛେ ଆମର, ପର୍ ଲିଟର 5 ଗ୍ରାମ ହିସାବେ ଆମେ ୟୁଜ୍ କର୍ମା। ଯଦି ଆପଣଙ୍କର ସ୍ପ୍ରେ ମେସିନ୍ 15 ଲିଟିଆ ଏ, ତ ଆପଣ 75 ଗ୍ରାମ ନେଇପାରବେ। ଯଦି ଆପଣଙ୍କର ମେସିନ୍ 18 ଲିଟିଆ ଏ, ତ ଆପଣ 90 ଗ୍ରାମ ନେଇପାରବେ। ଆଉ ଯଦି ଆପଣଙ୍କର ମେସିନ୍ 20 ଲିଟିଆ ଏ, ତ ଆପଣ 100 ଗ୍ରାମ ନେଇପାରବେ 0-52-34। ତାରପରେ ଆସଲା ଆମର୍ ବୋରନ୍। ତ ବୋରନ୍ 20% ଯେନ୍ଟା ଏ, ସେଟାକେ ଆମେ ପର୍ ଲିଟର 1 ଗ୍ରାମ ନେମା। ମାନେ 15 ଲିଟରିଆ ଡ୍ରମ୍ ଯଦି ଏ, 15 ଗ୍ରାମ ନେମା, 20 ଲିଟରିଆ ଡ୍ରମ୍ ଯଦି ଏ, 20 ଗ୍ରାମ ନେମା। କେତେ 18 ଲିଟରିଆ ବି ଥିସି, ଯଦି 18 ଲିଟରିଆ ଆମେ 18 ଗ୍ରାମ ନେମା। ଆଉ ସ୍ପ୍ରେ କରବାର୍ ଟେକ୍ନିକଟା ହଉଛେ, ମୁଇଁ ଆପଣଙ୍କୁ କହୁଛେ ଯେ ବୋରନ୍ ଆଉ ଆମର ଯେନ୍ 0-52-34 ହଉଛେ, ଏଟାକେ ପହେଲା ଅଲଗା ଅଲଗା ଘୋଲ୍ ବନେଇଦେମା, ବୁଝିପାରିଲେ କି ନି? କେଜେ ଯଦି ଆପଣ 0-52-34 ନଉଛନ୍, ସେଟା ଯିବା ଆମର 20 ଲିଟର ଡ୍ରମ୍ରେ 10 ଡ୍ରମ୍। ତ ସେଟାକେ ଆମେ କାଣା କର୍ମା, ଆମେ ପହେଲା ଘୋଲ୍ ବନେଇଦେମା ଆଉ ସେଟାକେ 10 ଭାଗ କରିକିରି ଭାଗେ ଭାଗେ ଡ୍ରମ୍ରେ ୟୁଜ୍ କର୍ମା। ଆଉ ବୋରନ୍କେ ବି ଅଲଗା ଘୋଲ୍ କର୍ମା। ଠାନକେ ଘୋଲ୍ଲେ କାଣା ହେବା, କିଛି ରିଆକ୍ସନ୍ ବି ହେଇପାରେ, ସାଇଡ୍ ଇଫେକ୍ଟ ହେଇପାରେ। ତ ଦୁଇଟା ଜାଗାରେ ବୋରନ୍କେ ଗୁଲିଦେମା ଆଉ ଆମର 0.5234କେ ଗୁଲେଇ ଦେମା, ଆଉ ଦୁହିଟାକେ ଡ୍ରମ୍ରେ ଦେଇକି ସ୍ପ୍ରେ କର୍ମା। ଏନ୍ତା ଯଦି କଲେ ରିଜଲ୍ଟ ବେଟର୍ ଆସ୍ବା। ଆଉ ଇତାର୍ ସାଙ୍ଗେ କେନ୍ସି ଇନସେକ୍ଟିସାଇଡ୍ ବା ଫଙ୍ଗିସାଇଡ୍ ୟୁଜ୍ ନାଇଁ କରୁନ୍। ତ ମୁଇଁ ଏନ୍ତା ନିଜେ ୟୁଜ୍ କରୁଛେଁ ଆଉ ତାର୍ ରିଜଲ୍ଟ ବି ଭଲ୍ ଆସୁଛେ। ଯଦି ଆପଣମାନେ ବି ଇ ଜିନିଷ୍ ୟୁଜ୍ କରୁଛନ୍ କିମ୍ବା ଇତାର୍ ବଦଲା ଅଲଗା କେନ୍ସିଟା ୟୁଜ୍ କରୁଛନ୍ ବେଲେ କମେଣ୍ଟ ବକ୍ସରେ ନିଶ୍ଚୟ ବତାବେ। ତ ଏତ୍କି କହିକରି ଭିଡ଼ିଓକେ ଶେଷ କରୁଛେଁ। ଭିଡ଼ିଓକେ ମୂଲୁ ଶେଷ ତକ୍ ଦେଖିଥିବାର୍ ଲାଗି ଅଶେଷ ଅଶେଷ ଧନ୍ୟବାଦ।